ଖରାପ ଅଛେ। ସତେ କାଁ? ହଁ। କାଁ ବୋଇଲି? ତାକର ଗାଡ଼ି ପରେ ଖରାପ ହେଇଛେ। ଖରାପ ହେଇଛେ। ମଡ଼ଗା ଏନ୍ତା ହେଇଯାଇଛେ। ଯେ ଆମେ କେନ୍ତା କରି ଯିମା ଲୋ ବନି? ଏ, ତମେ ଯାହା ହେଲେ ଗୁଟେ ପ୍ଲାନ୍ଟେ କର। ଆଁ? ଯାହା ହେଲେ ଗୁଟେ ପ୍ଲାନ୍ଟେ କର। କର୍ମା ଯେ ମାମୁଁ ଗୋ, ନେଇ ଛାଡୁ ନାଇଁ ଯେ। ନାଇଁ ହେଇପାରେ ରେ ମା। ତମେ ତ ଖାଲି ସବୁବେଲେ ନାଇଁ ହେଇପାରି ବୋଲସ। କାଁ ବଏଲ? ଗାଡ଼ି ଖରାପ ଅଛେ। ଯେ ନେଇ ଛାଡ ନାଇଁ ଯେ ଗୋ ପିଲା। କେନ୍ତା କରି ଯିମୁ କହ ତ ଏତ୍କି ରାତିରେ? ଚେଷ୍ଟା କରମୁ। ନା ଗୋ ମାମୁଁ। ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଢୁଲିଆ ପିଲା। କେତେ କରୁଥିସ ମା ଝୁଲା, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଢୁଲିଆ ପିଲା। ଦୌଡ଼େଇ ନେଲେ ନାଇଁ ମରିଯାଉ। ଦୌଡ଼େଇ ନେଲେ। ଆର୍ କାଁ ଖାଇ ରହେବା, ଫୁସଲି ଯିବା। ହେନ୍ତା କାଁ ଯେ ନେଇ ଛାଡ଼ବ ତ ମାମୁଁ ଗୋ, ଯିମା ଗୋ ପିଲା। ଏ ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଢୁଲିଆ ପିଲା। ଏ ଟିକେ ଶୁନ ତ, ଟିକେ ବୁଝ ତ, ଟିକେ ବୁଝ ତ ମୋର ଗେହ୍ଲା। ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଢୁଲିଆ ପିଲା। ଟିକେ ଶୁନ ତ, ଟିକେ ମାନ ତ, ଟିକେ ବୁଝ ତ ମୋର ଗେହ୍ଲା। ଏ ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଢୁଲିଆ ପିଲା। ଏ ଟିକେ ଶୁନ ତ, ଟିକେ ମାନ ତ, ଟିକେ ବୁଝ ତ ମୋର ଗେହ୍ଲା। ହେନ୍ତା କେଁ? ମାମୁଁ ଗୋ, ଯେ ତମେ ନାଇଁ ନେଇ ଛାଡ଼। ସତେ ମୁଲୁ ମୁଲୁ ନାଇଁ। ଯେ କାଣା ଭାବୁଛ ତମର ମାନେ, କହ ତ ପହଲା ତମେ। କାଁ ସେ ନାଇଁ ନେଇ ଛାଡ଼ୁ ବୋଲୁଛେ? ପମ୍ପଚର ହେଇଯାଇଛି। ହେନ୍ତା ନାଇଁ ଗୋ ମାମୁଁ। ଆରେ କାଣା ତୁଇ ଭାବୁଛୁ ନାଇଁ ବଲୁ ଅଛୁ, କରୁଛୁ ଚାଖି ଚାହାନି। ଆର୍ ନେଇଥିଲେ ଦିନେ ଖେତ ଉତି ମୁରେ ତୋଠାନେ ଅଛେ ଲଗାନି। ଆର୍ କାଣା ତୁଇ ଭାବୁଛୁ ନାଇଁ ବଲୁ ଅଛୁ, କରୁଛୁ ଚାଖି ଚାହାନି। ଆରେ ନେଇଥିଲେ ଦିନେ ଖେତ ଉତି ମୁରେ ତୋଠାନେ ଅଛେ ଲଗାନି। କଲି ବୟସ ମୋର ଛାତି ଧକ ଧକ। କଲି ବୟସ ମୋର ଛାତି ଧକ ଧକ। କଲି ବୟସ ଛାତି ଧକ ଧକ, ନାଇଁ ସହିପାରେ ପିଲା, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଢୁଲିଆ ପିଲା। ଟିକେ ଶୁନ ତ, ଟିକେ ମାନ ତ, ଟିକେ ବୁଝ ତ ମୋର ଗେହ୍ଲା। ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଢୁଲିଆ ପିଲା। ଟିକେ ଶୁନ ତ, ଟିକେ ମାନ ତ, ଟିକେ ବୁଝ ତ ମୋର ଗେହ୍ଲା। ହେଲେ ମାମୁଁ ଗୋ, ତମେ ଶୁନୁ ନାଇଁ ବଏଲ। ହେଲେ ରସିଆ ପିଲା ଦେଖୁଛ କି ନି, ପଲେଇ ଆସଲେନ ନେଇ ଛାଡ଼ବାର୍ ଲାଗି ଆମକୁ। ହଁ। ହଁ। ହେଲେ ମାମୁଁ ଗୋ, ତମେ ସତେ ନେଇ ଛାଡ଼। ହଁ? ଆର୍ ମୁଇଁ ତ ଯାଇ ନାଇଁ ପାରେ ଇ ଅନ୍ଧାର ରାତି। ହେଲୋ ମାମୁଁ ଗୋ, ଆର୍ ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ହେଲେ ଗୁଟେ କଥା ଗୋ ପିଲା, କାଏଁଥି ଲାଗି ଜାନିଛ? ଇ ରସିଆ ପିଲାକୁ ଦେଖି ଗୋ ମାମୁଁ, ଆର୍ ଦିହି ମୋର୍ ଧରିଛେ ଗୋ ତାତି। ସେ କରବାର କଥା କହୁଛ, 100 100ରେ ପୁରା ଟେମ୍ପରେଚର ବଢ଼ି ଯାଉଛେ ଗୋ ପିଲା। ମାମୁଁ ଗୋ, ତମେ ସତେ ନାଇଁ ନି ଛାଡ଼। ଆର୍ ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି। ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି। ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ଇ ରସିଆ ପିଲାକୁ ଦେଖି ଗୋ ମାମୁଁ, ଇ ରସିଆ ପିଲାକୁ ଦେଖି ଗୋ ମାମୁଁ, ଦିହି ମୋର୍ ଧରିଛେ ଗୋ ତାତି। 16 ବୟସୀ ମୁଇଁ ଗଜରା କସି, 16 ବୟସୀ ମୁଇଁ ଗଜରା କସି, ଆର୍ ଗଜରା କସି ଗୋ ଗଜରା କସି। ହେଲେ ଗୁଟେ କଥା ଗୋ ମାମୁଁ, ସତେ ଜୁଇ ଯାଇ ଘେନା ରସ ମାଲତୀ, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ମାମୁଁ ଗୋ, କାଏଁଥି ଲାଗି ମୁଇଁ ତମକୁ କହୁଛେଁ ଜାନିଛ? କାଁ ହେଲା ଯେ? କହିଦେମି ତ। ଆର୍ ଯୁବା ଯୌବନ ମୁଇଁ ଗୁଟା ଦର୍ପଣ, ହେଇଛେ କଳା ଅନ୍ଧାର। ଆର୍ ଛିନା ଛକାମା ସୋର କରିଦେଲେ, ଲାଗୁଅଛେ ବଡ଼ା ଡର। ଆର୍ ଯୁବା ଯୌବନ ମୁଇଁ ଗୁଟା ଦର୍ପଣ, ହେଇଛେ କଳା ଅନ୍ଧାର। ଆର୍ ଛିନା ଛକାମା ସୋର କରିଦେଲେ, ଲାଗୁଅଛେ ବଡ଼ା ଡର। ଇ ଗାଁର ସିଆ କରୁଛନ୍ ହୁରିଆ, ଇ ଗାଁର ସିଆ କରୁଛନ୍ ହୁରିଆ, କରୁଛନ୍ ହୁରିଆ ଗୋ, କରୁଛନ୍ ହୁରିଆ। ହେଲେ ଗୁଟେ କଥା ଗୋ ମାମୁଁ, ସେ କଥାକେ ଭାବିଦେଲେ ଗୋ ପିଲା, ମୋର୍ ଛାତି ଧକ୍ ଧକ୍ କରୁଛେ। ଏ ବହୁ। ଆର୍ ମୋରଟା କେନ୍ତା କରୁଛେ ଜାନିଛ? କେନ୍ତା କରୁଛେ? ଫକ୍, ଫକ୍, ଫକ୍ କରୁଛେ। ବୋଲେ ଫକ୍ ଫକ୍ ବି କରସି କାଁ? ତମରଟା ହେନ୍ତା କଲେ ମୋରଟା ହେନ୍ତା କରବା କାଁ ବୋଲେ। ମାମୁଁ ଗୋ, ଇ ଗାଁର ସିଆ କରୁଛନ୍ ହୁରିଆ ଗୋ, କରୁଛନ୍ ହୁରିଆ ଗୋ, କରୁଛନ୍ ହୁରିଆ। ମାମୁଁ ଗୋ, ସେ କଥା ମାନେ ଭାବିଦେଲେ ଗୋ ପିଲା, ସତ ବୁଡ଼ି ଗଲାନ ଗୋ ମୋର୍ ଗତି ମତି। ସତ ବୁଡ଼ି ଗଲାନ ଗୋ ମୋର୍ ଗତି ମତି। ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ଇ ରସିଆ ପିଲାକୁ ଦେଖି ଗୋ ମାମୁଁ, ଦିହି ମୋର୍ ଧରିଛେ ଗୋ ତାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି। ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ମାମୁଁ ଗୋ, ଆଗୋ ପିଲା, ତମେ ସିନା ନେଇ ଛାନୁ ବଏଲ ଗୋ ପିଲା, ଯାହା ହେଲାନ ହେଲାନ, ଆର୍ ଆମେ ଘରକେ ଯାଉଛୁ ର। ଆଁ? ଏ ନନୀ, ଯାଉଁ ଯିମା ନ ଲୋ ବନି। ଚାଲ ଲୋ, ଚାଲ। ଆଁ? ଯିମା ନ, ଚାଲ, ଚାଲ। ଚାଲ, ମୋର୍ ଛୁଆ କାନ୍ଦୁଥିବା, ଦୁଧ୍ ଖୁଆମି।